ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome to my YouTube channel. ତ କେନ୍ତା ଅଛ ତୁମେ ମାନେ? ମୁଇଁ ତ ଭଲ୍ ଅଛେଁ। ତ ଭିଡିଓକେ ଚାଲ ଷ୍ଟାର୍ଟ କର୍ମା। ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ଯାକେ ଦେଖ। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ନି ଭୁଲବ। ତ ଆମର୍ ଗାଁ ନେ ଇଟା ପାଖେ ଏରୋପ୍ଲେନ୍ ଯିସି, ତ ମୁଇଁ ଭାବଲି ଭିଡିଓଟା କରିଦେସି, ପାଖେ ଯାଉଛେ ନା। ଇଟା ଆମର୍ ଘର୍ ସାମ୍ନା ଥି ରିତୁ ଆଉ ନନୀଟା ଖେଲୁଛନ୍ ଦେଖ। ରୋଡ୍ ଏ ନା, ଗାଡ଼ି ମଟର୍ ଆଏସି ତ ମୁଇଁ ମନା କରୁଛେଁ ନି ଖେଲ କହିକରି। ଇଟା ଦେଖ, ଆମର୍ ଘରକେ ସକାଲୁ ସକାଲୁ ଆସି ଯାଇଥିଲା ପନସ୍। ମୁଇଁ ଆଜି ବନାବି ପନସ୍ ତରକାରୀ। ପନସ୍ ତରକାରୀ। ପନସ୍‌କେ କାଟବାର୍ ଆଗେ ମୁଇଁ ଇଟା ତେଲ୍ ଟିକେ ଦେଇଦେସି କହେନୁ, ଅଠା ହେଇଯିସି ନା, ଲଟକି ଯିସି ହାତେ। ତ ଇଟା ମୋର୍ ବାଇ କାଟୁଛେ ପନସ୍। ମାନେ ପନିକିଥି ତେଲ୍ ଟିକେ ପହେଲା ଦେଇଦେଲା, ଆଉ କାଟୁଛେ, ହାତେ ବି ତେଲ୍ ଟିକେ ଦେଇଦେଲା, ଆଉ କାଟି କୁଟା ସାରି କରି ଇଟା ଧୁଇ ଧୁଆ କରି ରେଡି କରିଦେଲା। ମୁଇଁ ଇଟା ବସି କଢ଼େଇ ତେଲ୍ ନେଇଗଲିନ। ଗୁଟେ ପିଆଜ୍ କାଟି ଦେଇଛେ, ପିଆଜ୍ କାଟି କରି ଭାଜି ଦେଲା ପରେ ମସଲା ମସଲି କଷି ସାରିଦେଲିନ ଇଟା। ତାପରେ ପନସ୍‌କେ ପହେଲାନୁ ସିଝେଇ ଦେଇଥିଲି କହ। ଇଟା ମସଲା ଭାଜି ସାରଲା ପରେ ପାତଲ୍ ଘଣ୍ଟା ଗୁଟେ ଲଗେଇଦେଲି। ଇଟା ପଣସ୍ ହେତ୍‌କେ ଦେଇଦେଲି। ମସଲା ହେଇ ସାରଲା ପରେ ଇଟା ହେଇଗଲା ପଣସ୍ ରେଡି। ତାପରେ ମୁଇଁ, ନନୀ ତ ଖାଏନି ପଣସ୍ ନା, ଜଲାବା। ତ ମୁଇଁ ଇଟା କାଣା କି, ଆଲୁ ଆଉ ଭେଣ୍ଡି ଦୁଇ ଚାରିଟା ଥିଲା, ତ ନନୀ ଲାଗି ମୁଇଁ ଇଟା ଆଲୁ ଆଉ ଭେଣ୍ଡି ଭାଜି ଦଉଛେ। ଭେଣ୍ଡି ଦୁଇ ଚାରିଟା କେ ଆଉ ପକାବ କାଏଁ କହ? ତ ମୁଇଁ ଇଟା ଭାଜି ଦଉଛେ ତାର୍ ଲାଗି, ନନୀ ଲାଗି, ନନୀ ଖାଏବା। ହଲ୍ଦି ନୁନ୍ ଇଟା ଦେଇଦେଲିନ। ବେଶୀ କିଛି ନି ଦେଇ, ଜଲାବା ନା, ଏନ୍ତା ସାଦା ଭାଜିଲେ ଭଲ୍ ଲାଗ୍ସି ଖାଏବାର୍‌କେ। ତ ଆଜି ଥିଲା ଆମର୍ ଗ୍ରୁପର ମିଟିଂ। ତ ଇଟା ଅଙ୍ଗନବାଡ଼ି ଆସିଥିଲୁ ଆମର୍ ଗାଁର। ତ ଇଟା ନନୀ ଝୁଲୁଛେ, ଦୁଲି ଗୁଟେ ଅଛେ ନା, ଦୁଲୁଛେ ଇଟା। ତ ଇଟା ମାଇଝି ମାନେ ବସିଛନ୍ ସଭେ, ମୋର୍ କାକି ମା ମାନେ ଅଛନ୍। ତ ମିଟିଂ ଇଟା କରି ସାରଲା ବାଦ୍ ଇଟା ଆମେ ଘରକେ ପଲେଇ ଆସିଥିଲୁ ନ, ଆଉ ବାଜି ଯାଇଥିଲା ନ 4:30 ଆଡ଼େ। ତ ଭୋକ୍ ଲାଗ୍ସି ନା ବେଲକା, ତ ଆମେ ଭାବଲୁ ଇଟା ଚାଲ ଅଟା ବରା ବନେଇ ପକାମା। ତ ଇଟା ମୋର୍ କାକି ମାକେ କହେଲି, ଚାଲ ବନାମା ଅଟା ବରା। ତ ଇଟା ମୋର୍ କାକି ମା ଇଟା ବନଉଛନ୍ ଦେଖ। ଇ ଅଟା ଥି ପାନମୋହରି, ଚିନି, ନୁନ୍, ଏସବୁ ଦେଇକରି ମିକ୍ସ କରି ଦଉଛନ୍ ଇଟା। ଆଉ ଇଟା ମୁଇଁ କଢ଼େଇଥି ତେଲ୍ ବସେଇ ଦେଇଥିଲି, ଗରମ ହେଲାକେ ଛାନୁଛନ୍। ଫାର୍ଷ୍ଟ ଟାଇମ୍ ବନେଇଥିଲି ଆମେ ଅଟା ବରା, ତ ଭଲ୍ ଲାଗଲା ଖାଇବାକେ। ତୁମେମାନେ ଘରେ ବି ଟ୍ରାଏ କରବ। ଚଟନି ତ ନି ବନେଇ, ପାତଲ୍ ଘଣ୍ଟା ଗୁଟେ ଚୁଟକି କରି। ଏଟା ଆମର୍ ଘର୍ ବାହାରେ। ଦେଖ, ସମସ୍ତେ ଆସିକରି ଅଛନ୍। ବାହାରେ ବସିଛନ୍। ଗୁଟେ ଛୁଆଟେ ଆସିଥିଲା, ଛୋଟ ଛୁଆଟେ, ନନୀ ଗୁଟେ, ଖେଲୁଛନ୍ ନନୀ ଆଉ ସେ ନନୀ ପରି ଦୁଇଟା। ସୁନ୍ଦରୀଟା ଅଛେ ନନୀ ଛୁଆଟା। ଏଟା ନନୀ ପଲଉଛେ, ଆମେ କହୁଛୁଁ ବାଏ ବାଏ କରିଦେ ନନୀ, ତ ସେ କରୁଛେ ବାଏ ବାଏ, ନନୀ ବାଏ ବାଏ କରୁଛେ। ଏଟା ମୋର୍ କାକି ମା ଗୁଟେ ନି ଯା, ନି ଯା କହୁଛନ୍ ନନୀକେ। ତାର୍ ମା ସାଙ୍ଗେ ଏଟା ପଲଉଛେ। ଇଟା ସନ୍ଧ୍ୟା ହେଇଯାଇଥିଲାନ। ଇଟା ମୋର୍ ଦିଅର୍, ମୋର୍ ସାନ୍‌ଟା କୁକୁରା ଆନିଛନ୍। ତ ଇଟା ବାଦଲ ଆଉ ଦୁହିଟା ଗ୍ୟାସ୍ ନେ ଇଟା ଝୁରୁଛନ୍ କୁକୁରାକେ କାଟି କୁଟା କରି, କାଟି କରି, ମାରି କରି। ଆଜି ଘରେ ହେବା ଚିକେନ୍। ବହୁତ ଦିନ ବାଦ ଚିକେନ୍ ଖାଇବାର୍ କେ ମିଲବା। ନନୀକେ ଚାଲ୍ ଦେଖି ଆସ୍ମା, କାଟୁଛନ୍ ଚିକେନ୍ କହୁଛେ କାକା ଆଉ ହଁ କହୁଛେ। ତ ଇଟା ମୋର୍ ଦିଅର୍ ମାନେ କାଟୁଛନ୍ ଚିକେନ୍। ଥଣ୍ଡା ଖାସି ହେଇଯାଇଛେ ମତେ। ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଭଏସ୍ ଓଭର ଦଉଛେଁ, ଆଉ ଇଟା ମୋର୍ ଲଙ୍ଗ୍ ଭିଡିଓ। ଫାର୍ଷ୍ଟ ଟାଇମ୍ ବନଉଛେଁ କହ, ସର୍ଟ ଭିଡିଓ ବନାସିଁ ସବୁବେଲେ। ଇଟା କାଟି କୁଟା କରି ରେଡି ହେଇଗଲାନ ଚିକେନ୍। ଏଖେନ୍ ମୁଇଁ ଭାଜିବି ଚିକେନ୍‌କେ। ମସଲା ମସଲି ଇଟା ପୁରା ମୁଇଁ ରେଡି କରି ସାରି ଦେଇଥିଲି ନ, ଚିକେନ୍ କାଟୁଥିଲେ ବେଲେ। ଇଟା ଆମର୍ ଘରେ କୁକୁର୍ ଗୁଟେ ଅଛେ ନା, ତାର୍ ଲାଗି ସିଝେଇ ଦଉଛେଁ ଖାଲି ହଲ୍ଦି ଟିକେ ଦେଇକରି, ତାର୍ ଲାଗି। ଆଉ ନନୀ ବି ଖାଏନି ନା ଜଲବାର୍‌ଟା, ତାର୍ ଲାଗି ବି ଅଲଗା ଭାଜି ଦଉଛେଁ, ନୁନ୍ ଆଉ ହଲ୍ଦି ଟିକେ ଦେଇକରି। ଇଟା ସେ ରୋମି ଆମର୍ ଦୁହିଟା ଦେଖ କେନ୍ତା ଶୁଇଛନ୍, ତାର୍ ନକଲ୍ କରୁଛେ ନନୀ। ସେ ଯେନ୍ତା ଶୁଇଛେ, ନନୀ ବି ଏନ୍ତା ଶୁଇଛେ। ତ ଇଟା ସନ୍ଧ୍ୟାରେ ଆମର୍ ଗାଁନେ ଇଟା ପାଖେ ପାଖେ ଘର୍ ଅଛେ ନା, ତ ଇଟା ଆସିଛନ୍ ମୋର୍ ନନଦ୍ ମାନେ, ଦିଅର୍ ମାନେ, ଆଉ ଇଟା ନନୀ ସାଙ୍ଗେ ଖେଲୁ।